ହ୍ୟାଲୋ ଦୋସ୍ତ, ଦେଖିପାରୁଥିବେ ଆଜି ଆମର୍ ଗାଁରେ ପିଚୁ ପଡୁଛେ। ଗାଡ଼ିମାନେ କେନ୍ତା ଯାଉଛେ ଦେଖିପାରୁଥିବେ। ନୂଆ ପିଚୁ ଦେଖମା ଏବେ ଯାଇକରି, କେନ୍ତା ପକଉଛନ୍ ଦେଖମା। ଦେଖିପାରୁଥିବେ କେତେ ମୋଟାରେ ପଡୁଛେ। କେନ୍ତା ଲାଗୁଛେ? ପିଚୁ ପଡୁଛେ, ଦେଖିକରି ଖୁସି ଲାଗୁଛେ ତ? ହାଁ? ଟିକେ ହାଏ ଟିକେ କରିଦିଅ। ବହୁତ ଦିନ ପରେ ଆଜି ପିଚୁ ରାସ୍ତା ଆରମ୍ଭ କରିଛନ୍। ଏଟା ଜଗା ଅଜିତ ଭଞ୍ଜା ଆସୁଛନ୍। କି ମୋର ମଦନ ମାମା ବ୍ଲଗ ବୁଲଉଛନ୍। ଆର୍ ଆମର ତଲୁଆ ଗାଁର ପିଚୁ ସେକେଣ୍ଡ ଫେଜ୍ ପଡୁଛେ, ଦେଖି ପାରୁଥିବେ, ସିଆଡ଼େ ଆଡ଼େ ଗାଡ଼ି ଅଛେ। ଇଟା ମୁଇଁ ନିଜେ ସ୍ୱୟଂ ଅଜିତ କୁମାର, ଆର୍ ଆଡ଼େ ଜଗା ବିଭାଗ। ଆର୍ ଇଟା ଆମର ମ୍ୟାନେଜର ମାନେ ଇଆଡ଼େ ପିଚୁ ବନାବାଟା ଦେଖଉଛନ୍। ଆର୍ ଦେଖି ପାରୁଥିବେ ଯେନ୍ଟା କି ମାନେ ତାକର ୟୁଟ୍ୟୁବ୍ ଚ୍ୟାନେଲ୍ ହେ, ମୋର୍ ମାମା ନିଜେ ଓନର୍ ହେ। ଆର୍ ବହୁତ ମେହନତ କରୁଛନ୍। ପ୍ଲିଜ୍ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍ ଆର୍ ବେଲ୍ ଆଇକନ୍ କେ ଦବେଇ ଦଉନ୍। ଆର୍ ଏନ୍ତା କରି ନୂଆ ନୂଆ ଅପଡେଟ୍ ପାଇବାକେ ହେଲେ ମଦନ ସୁନା କେ ସବସ୍କ୍ରାଇବ୍ କରୁନ୍, ୟୁଟ୍ୟୁବ୍ କେ ଯଉନ୍ ଆରୁ।